ଆଚ୍ଛା, କେ କେ ଧୋକା ଖାଇଛ ଟିକେ ହାତ ଟେକ ତ। ଧୋକା ସବେ ଖାଇ ଦେଇଛ କେଁ? ଆମର ଭାଇମାନେ ବି ଧୋକା ଖାଇଛନ୍। ଓ ମାଇ ଗଡ୍। ଆଚ୍ଛା, ଯେନ୍ ମାନେ ବି ଧୋକା ଖାଇଛ, ତାକର ଲାଗି ଗୁଟେ ଗୁରୁ ମନ୍ତ୍ର। ତାକର ଲାଗି ଗୁଟେ ଗୁରୁ ମନ୍ତ୍ର। ତମେ ଯେନ୍ନୁ ଧୋକା ଖାଇଛ, ଯେନ୍ ପଡ଼ାରୁ ଧୋକା ଖାଇଛ, ଯେନ୍ ଗଲିରୁ ଧୋକା ଖାଇଛ, ସେନୁ ଆର୍ ଗୁଟେ ପଟାବ। ଏକ୍ଚୁଆଲି, ତମେ କଲଗାଡେରା ଥି ଧୋକା ଖାଇବ ଆର୍ ବିଜେପୁରେ ପଟାବ ଯେ କିଏ ଦେଖବା? ନାଇଁ କେଁ? ତମେ ତାର ଗଲି ପାଖେ ପଟେଇଥିବ, ଡେଲି ଯଦି ତମର ନୂଆ ଗର୍ଲଫ୍ରେଣ୍ଡକେ ତମର ବୁଲେଟର ପଛାଡ଼େ ନଉଥିବ, ବେଲେ ତମର ପୁରୁଣାଟା ଦେଖିକରି ଡେଲି ପାଏର୍ ରକତ ଶୁଖୁଥିବା। ନାଇଁ କି ନାଇଁ? ଆର୍ ତମର ବୁଲେଟର ସିଟ୍‌କେ ଦେଖିକରି କହବା, କେନ୍ ଦିନେ ଥିଲା ମୋର ଲାଗି ସିଟ୍, ଆଜି ନୂଆଟା ଗୁଟେ ହେଇଯାଇଛେ ଫିଟ୍, ଫିଟ୍, ଯାଉଛେ କରମି ସୁସାଇଡ୍। ଆଚ୍ଛା, କେ କେ ସୁସାଇଡ୍ କରିଛ, ହାତ ଟେକ। ସୁସାଇଡ୍ କେହି ନି କରବା? ମୁଇଁ ଡେଲି ତିନ୍ ଥର କରସି ସୁସାଇଡ୍। ମୁଇଁ ଡେଲି ତିନ୍ ଥର ସୁସାଇଡ୍ କରସି। ସୁସାଇଡ୍ ବେଲେ କାଁଟା? ସୁଇ କରି ସାଇଡ୍। ମାନେ ନାଇଁ ତ ସୁଇ କରି ଇଟ୍ ଗୁଟେ ବେଟି ଦେବ, ସୁସା ଇଟ୍। ନାଇଁ କେଁ? ହେତେଲେ ମୁଇଁ କହେସି, ହାୟ ରେ ବେବଫା ବାଲି, ତୋର୍ ଲାଗି ବରବାଦ ମୁଇଁ ହେଲି, ଭୁଲି ନାଇଁ ପାରୁ ମତେ ରେ, ତୋର୍ ହର୍ ଖ୍ୱାହିଶକେ ପୂରା କରୁଥିଲି। ଏଇଟା ଆକ୍ଚୁଆଲି ମୋର୍ ଭାଇମାନଙ୍କର ପୁରା ମନର କଥା। ବହୁତଟେ ଭାଇମାନଙ୍କର ସାଙ୍ଗେ ଏନ୍ତା ଘଟିଥିବା, ସିଓର। ହେଥିଲାଗି ମୁଇଁ ଇ ଗୀତ ବନାଲି ଆର୍ ମୋର୍ ଭାଇମାନେ ଏତେ ପ୍ୟାର ଦେଲେ, ଆଜି ଗୀତ ଯାଇକରି 90 ମିଲିୟନରେ ପହଞ୍ଚିଛି। ଓ ମାଇ ଗଡ୍! Ready? Ready, one, two, one, two, three, four. ସମସ୍ତେ। ଭୋଲି ଭାଲି ଦିଲ୍ ବାଲି ଲେଖେ ନାଚିଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଏ ଭୋଲି ଭାଲି ଦିଲ୍ ବାଲି ଲେଖେ ଦିଶୁଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଭୋଲି ଭାଲି ଦିଲ୍ ବାଲି ଲେଖେ ଲାଗୁଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଜାନିଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ଏ ଜାନିଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତୁଥିବୁ ଗା, ତୋର ପରା ଟୁକୁଲ ଗୁଟେ କରମି ସେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତୁଥିବୁ ଗା, ତୋର ପରା ଟୁକେଲ ଗୁଟେ କରମି ସେଟିଂ। ହାୟ ରେ ବେବଫା ବାଲି, ତୋର ଲାଗି ବରବାଦ ମୁଇଁ ହେଲି, ଭୁଲି ନାଇଁ ପାରୁ ମତେ ରେ, ତୋର ହର ଖ୍ୱାହିଶକେ ପୂରା କରୁଥିଲି। ହାୟ ରେ ମତଲବ ବାଲି, ତୋର ଲାଗି ବରବାଦ ମୁଇଁ ହେଲି, ତଡ଼ପି ତଡ଼ପି କନ୍ଦାମି ତୋତେ, ଇଟା ତୋର ଠାନେ ମୁଇଁ ଚେଲେ ଲଗାଲି। ଜାନିଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ଏ ଜାନିଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ରହ, ରହ, ରହ। ଇହାଦେ ମୋର୍ ଭାଇମାନେ ସବେ ଗାଇବେ। ତୁଇ ଦିନେ, ତୁଇ ଦିନେ। ତୋର ପରା ଟୁକେଲ ଗୁଟେ କର୍ମି ସେଟିଂ ସମସ୍ତେ ମିଶିକରି। ତୋର ପରା ଟୁକେଲ ଗୁଟେ, ତୋର ପରା ଟୁକେଲ ଗୁଟେ। ତୁଇ ଦେଖୁଥିବୁ କାଁ, ତୁଇ ପସ୍ତଉଥିବୁ କାଁ, ତୋର ପରା ଟୁକେଲ ଗୁଟେ କର୍ମି ସେଟିଂ। ଏ, ତୁଇ ଦେଖୁଥିବୁ କାଁ, ତୁଇ ପସ୍ତଉଥିବୁ କାଁ, ତୋର ପରା ଟୁକେଲ ଗୁଟେ କର୍ମି ସେଟିଂ। ଦେଖିକରି ପଇସା ବାଲା, କରୁଥିଲୁ ଲେଲା, ପଇସା ପତର ସରିଗଲା କେ, ତୁଇ ପଟାଲୁ ଆର୍ ଗୁଟେ ପିଲା। ମୋର ଦିଲ ବାଲା, କାହିଁ ପାବୁ ରେ ମୋ ଲାଲା, କେତେ ଭଲ ପାଉଥିଲି ରେ, ସବୁ ଜାଣିଛେ ଗା ଉପର ବାଲା, ସବୁ ଜାଣିଛେ ଗା। ସମସ୍ତେ ଉପରକେ ଦେଖିକରି। ସବୁ ଜାଣିଛେ ଗା ଉପର ବାଲା, ଜାନିଗଲି ଗୁରି। ତତେ ବ୍ରେକଅପ୍ କରୁଛେଁ ରେ। ତୁଇ ଦିନେ, ତୁଇ ଦିନେ। ମୁଇଁ ଯେତେବେଲେ ଗାଇଲି, ଏଟା 2019-20 ଥିଲା, ସେ ଟାଇମରେ 4G ଚାଲିଥିଲା। ଇହାଦେ 5G ଚାଲିଛେ। 4G ଲାଗି 2 ଦିନ ଲାଗୁଥିଲା, 5G ରେ ମାତ୍ର ଗୁଟେ ଦିନ। ତୁଇ ଦିନେ ଖାଲି 1.5 ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତଉଥିବୁ ଗା, ତୋର ପରା ଟୁକେଲ ଗୁଟେ। ଆକ୍ଚୁଆଲି, ମୋର୍ ବହେନ୍ ମାନେ ରାଗୁଥିବେ ମତେ, ଖାଲି ପିଲାମାନଙ୍କର ଲାଗି ଗାଇଲେ ବୋଲିକରି।